ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭିଡିଓକେ। ଆଜି କର୍ମା ରେସିପି ଆଉ ତାର୍ ବାହାରେ କେତେଟା ଇନଫରମେସନ ଆପଣମାନଙ୍କର ସାଙ୍ଗେ ସେୟାର କରମି। ନୂଆ ଜାଗା ଗୁଟରେ ଦେଖୁଥିବେ, ଦେଖୁନ୍, ଇଟା ହଉଛେ ଆମର ବେଲପାହାଡ଼ର ଓଭରବ୍ରିଜ ଆଉ ତାର୍ ତଲେ ମୁଇଁ ଠିଆ ଉଠିଛେଁ। ଆସିଛେଁ ହେନ୍ତା ଗୁଟେ କାମର ଲାଗି। ମାଙ୍କର ବ୍ଲଡ ଟେଷ୍ଟ କରବାର ଥିଲା, ସେଥିର୍ ଲାଗି ଇଟା ଆସିଛୁ। ଆଉ ଆକ୍ଚୁଆଲିରେ ମନ୍ଥଲି ଥରେ ହେସି, ବାକି ଯେହେତୁ ମେଡିସିନ ଚେଞ୍ଜ ହେଇଛେ, ସେଥିର୍ ଲାଗି 15 ଦିନ। ଆଗରୁ ବି ଗୁଟେ ଭିଡିଓ ପକେଇଥିଲି, ଆଉ ଆଜି ଫେର୍ ଇଟା ଆସିଛୁ। ଘରକେ ଗଲା ପରେ ଆପଣଙ୍କର ସାଙ୍ଗେ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷଟେ, ଯେନ୍ଟା କି ମତେ ୟୁଟ୍ୟୁବ ଆଡୁ ମିଲିଛେ ଆଉ ୱାନ୍ ଟାଇପ୍ ଅଫ୍ ପ୍ରମୋସନ୍ ହେଇଛେ କହିଲେ ଚଲବେ, ସେ ଜିନିଷଟା ଆପଣମାନଙ୍କର ସାଙ୍ଗେ ସେୟାର କରମି। କାଲି ନୁ ଆଜ୍ ତକ୍ ଯେନ୍ ମାନେ ବି ନୂଆ ସବସ୍କ୍ରାଇବର ଆଇଛନ୍, ସେମାନଙ୍କୁ ହାର୍ଦ୍ଦିକ ସ୍ୱାଗତ ଆମର ଇ ଚ୍ୟାନେଲରେ। ଆଉ ବହୁତ ନଏଜ୍ ହଉଛେ, ବାକି କଥାବାର୍ତ୍ତା ଘରକେ ପହଞ୍ଚିଲା ପରେ ଆମେ ହେମା। ତ କଣ୍ଟିନ୍ୟୁ କରୁନ୍ ବ୍ଲଗ। ହୋପ୍ ଆପଣମାନଙ୍କୁ ଆଜିର ବ୍ଲଗ ବି ବହୁତ ଭଲ୍ ଲାଗବା। ଯେନ୍ ମାନେ ବି ନୂଆ ଆସିଛନ୍ ଆଉ ସବସ୍କ୍ରାଇବ୍ ନାଇଁ କରି, ତଲେ ଯେନ୍ ଲାଲ ବଟନ୍ ଅଛେ, ହେଥିରେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ଟେ କରବାର ନାଇଁ ଭୁଲବେ। ତ ଇଟା ଦେଖୁନ୍ ଓଭରବ୍ରିଜ, ହେ ସିଧା ଯେନ୍ ଗାଡ଼ି ଯାଉଛେ, ହାଡ଼େ ଯଦି ଯିବେ, ହାଡ଼େ ଅଛେ ବେଲପାହାଡ଼। ଆଉ ଇଟା ହଉଛେ ରେଲୱେ ଟ୍ରାକ୍, ଆଉ ତାର୍ ସାଇଡ୍ରେ ଇଆଡ଼େ ଯେନ୍ ଯିବେ, ଇଆଡ଼େ ପଡ଼ବା ଗୁମାଡେରା। ତ ଆସିଗଲୁ ଆମେ ଘରକେ, ଆଉ ରନ୍ଧାବଢ଼ା ବି ସାରିଦେଲିନ। ଆଜି ଛତି ଆଉ ଭେଣ୍ଡି ଖଟା, ଆଉ କଲା ଛନା, ଭାତ, ଡାଲି ଏତ୍କି ହେଇଛେ। କେଶୁର ଲାଗି ଆଲୁ ଭଜା ଗୁଟେ ଏକ୍ସଟ୍ରା ହେଇଛେ। ତ ସବୁ ସାରିଦେଲିନ, ସବୁ କାଟି କୁଟା କରି ପଲେଇଥିଲି, ଆଉ ଆସଲା ପରେ କରିଦେଲି। ତ ରେସିପି ଦିନେ ଦୁଇ ଦିନ ଆଗରୁ ବନେଇଥିଲି, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ପଛାଡ଼େ ଦେଖି ପାରୁଥିବେ କେଶୁ ଗାଧି ଯାଉଛେ। ଆଉ ତାର୍ ପରେ ମୁଇଁ ଖାନା ପିନା ଟିକେ ସାରି ଦେସୁ ନା, ତ ଟିକେ ଫ୍ରି ହେଲେ, ବାବୁ ଟିକେ ଲେଟ୍ରେ ଖାଇ ଆସବେ ଆଜି, 2 ବଜେ ଆଡ଼େ। ତ ଯଦି ଫ୍ରି ହେଲି ବଏଲେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେଇଦେମି, ଗପସପ ଆମର ଷ୍ଟାର୍ଟ କର୍ମା। ତ କଣ୍ଟିନ୍ୟୁ କରୁଥାଉନ୍ ବ୍ଲଗ। ଆଉ ଆଜି ସିରିୟସଲି ଏତେ ଗରମ ହଉଛେ, ମତେ ଏତ୍କି କେଭେ ନାଇଁ ବାଧେ ଆଜି ଯେତେ ବାଧଲା। ମାର୍କେଟରୁ ଆସିକରି ବହୁତ ହିଁ ଗରମ ହଉଛେ। ତ ଚାଲୁନ୍ କଣ୍ଟିନ୍ୟୁ କରୁନ୍ ବ୍ଲଗ, ଫେର୍ ଆପଣଙ୍କୁ ମୁଇଁ ଭେଟୁଛେଁ ଟିକେ ଟାଇମ୍ ପରେ। କହ ଆଉଥରେ। ଆପଣମାନେ କେନ୍ତା ଅଛ? ତ ଆମର୍ ଖାନା ଖାଲି କେଶୁ ଖାଇ ସାରଲାନ, ଆଉ ଆମର୍ ମାନଙ୍କର ଖାନା ବାକି ଅଛେ, ଟାକିଛୁ ଆମେ ବାବୁଙ୍କୁ। ଆଉ ମୁଇଁ ଟିକେ ହେତ୍କି ଭିତରେ ଗପି ସପି ଦେସି ବୋଇଲି, ବିଲକୁଲ ଭଲ୍ ନାଇଁ ଲାଗବାର୍, ଆଉ ଆଗକେ ଗଲେ ଆଉ କିଏ ଜାନେ। ତ ଇମ୍ପୋର୍ଟାଣ୍ଟ କଥା ବେଲେ, ଇଟା ଆପଣମାନଙ୍କର ସାଙ୍ଗେ ସେୟାର କରବାର ଥିଲା କି ମୋର୍ ଜଏନ୍ ବଟନ୍ ଆସିଯାଇଛେ। ଆମେ ମାନେ ଭାବୁଥିଲୁ କି 50,000 ସବସ୍କ୍ରାଇବର ହେଲେ ଯାଇକରି ଜଏନ୍ ବଟନ୍ ଆଇସି, ବଟ୍ ମୋର୍ ବହୁତ କମ୍ ଥାଇକିରି ବି ଜଏନ୍ ବଟନ୍ ଆସିଗଲାନ। ଆଉ ବହୁତ କମ୍ ଅଛେ। ଏବେ ଶୁନବାକେ ମିଲଲା, ଯାର୍ ମନିଟାଇଜେସନ୍ ହେଇଯାଉଛେ, ତାକେ ଜଏନ୍ ବଟନ୍ ମିଲି ଯାଉଛେ ବୋଲି। ତ ମୋର୍ ଜଏନ୍ ବଟନ୍ରେ ମୁଇଁ କାଣା କାଣା ଫେସିଲିଟି ଦଉଛେଁ, ସେ ଜିନିଷ୍ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରମି। ଇଟା ତ ନାଇଁ କହେବା, ଇଟା କମ୍ପଲସନ୍ ଆଏ, ଯାର୍ ଇଚ୍ଛା ସେ ନେଇ ପାରବା, ଯାର୍ ଇଚ୍ଛା ନାଇଁ ନ ସେ ନାଇଁ ନେଇ ପାରେ। ବଟ୍ ଇଟା ଗୁଟେ ୟୁଟ୍ୟୁବର ଲାଗି ବହୁତ ବଡ଼ ଆଚିଭମେଣ୍ଟ ଆଏ। ମାନେ ଇଥିରୁ ଜନା ପଡ଼ସି କି ତାର୍ ଚ୍ୟାନେଲ୍ ଗ୍ରୋ କରି ସାରଲାନ ବୋଲିକିରି। ତ ସେଥିର୍ କ୍ରେଡିଟ୍ ଆପଣମାନଙ୍କୁ ବି ଦେମି, ଆପଣମାନଙ୍କର ଭଲ ପାଇବା ଲାଗି ବୋଲିକିରି ଇ ଜିନିଷ୍ ଆଜି ମୁଇଁ ପାଇ ପାରଲି। ତ ତାର୍ ଫିଚର୍ସ ମାନେ କାଣା କାଣା ମୁଇଁ ରଖିଛେଁ, କେନ୍ତା ମାନେ ମତେ ମିଲିଛେ କାଣା କାଣା, ସେ ଜିନିଷ୍ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ, ସେଟା ଟିକେ ଦେଖିଦଉନ୍। ତାପରେ ଆପଣଙ୍କର ସାଙ୍ଗେ ଆଉ ଗୁଟେ ବଢ଼ିଆ ରେସିପିଟେ ସେୟାର କରମି, ଯେନ୍ଟା କି ଆମେ ମାନେ ସ୍ନାକ୍ସ ଆକାରେ ବି ଖାଇ ପାରମା, ଆଉ ଆମର ମେନ୍ କୋର୍ସ ସାଙ୍ଗେ ବି ଏକ୍ସଟ୍ରା ଆଇଟମ୍ରେ ଖାଇ ପାରମା। ସେଟା ହଉଛେ ଚନା ଚିଲି। ତ ଦେଖିନୁ, ତାପରେ ଚନା ଚିଲିର ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ କଣ୍ଟିନ୍ୟୁ କରୁନ୍ ବ୍ଲଗ, ଆଉ ଶେଷ ତକ୍ ଦେଖବେ। ଶେଷରେ ଦେଖି ସାରଲା ପରେ ଯାଇକରି ଲାଇକ୍ଟେ କରବେ। ପଛାଡ଼େ କେଶୁ ବହୁତ ଉତ୍ପାତ ହଉଛେ, ତାକେ ସମ୍ଭଲାବାଟା ମୁସ୍କିଲ ହେଇଗଲାନ। ତ ତାର୍ ଟିକେ ବ୍ୟାକଗ୍ରାଉଣ୍ଡରୁ ତାର୍ ଆଉ ମାର ସାଉଣ୍ଡ ବହୁତ ଅଧିକା ଆଜି ଆସୁଥିବା। ତ ଚାଲୁନ୍ ଆଗକେ ବଢ଼ିମା। ତ ଦେଖୁନ୍, ଇଟା ହଉଛେ ମୋର୍ ଚ୍ୟାନେଲ୍ର ସେ ଜଏନ୍ ବଟନ୍, ସବସ୍କ୍ରାଇବ୍ ବଟନ୍ ସାଇଡ଼୍ରେ ଥିସି ଜଏନ୍ର ବଟନ୍। ଇଟା ଜଏନ୍ କରିକିନା ବହୁତ ସାରା ଫେସିଲିଟିଜ୍ ଆମର୍ ସବସ୍କ୍ରାଇବର ମାନେ ପାଇପାରସନ୍। ତ ଜଏନ୍‌ରେ କ୍ଲିକ୍ କଲେ ଆମେ ଦେଖମା ଇନ ଫେସିଲିଟିଜ୍ ମାନେ, ବଟ୍ ସବୁ ଫେସିଲିଟିଜ୍ ପେଡ୍ ଥିସି। ତ କାଣା କାଣା ଅଛେ? 59 ଅଛେ, ଯେନ୍ଥିରେ କି ଫୋନ୍ ନମ୍ବର ମିଲି ପାରବା, ଆଉ ଯାହା ବି ଫେସବୁକ୍, ଇନଷ୍ଟା ଆଇଡି ଅଛେ, ସେ ସବୁ ଜିନିଷ୍ ମିଲି ପାରବା। ନେକ୍ସଟ ହଉଛେ 159। ଇଥି ପାଇପାରବେ ଯଦି ଆପଣଙ୍କୁ ଆପଣଙ୍କର ଚ୍ୟାନେଲ୍ ପ୍ରମୋଟ୍ କରବାର ଅଛେ, ତ ଇଟା ଜଏନ୍ କରିକିନା ମତେ ଲିଙ୍କ୍ ଦେଲେ ମୁଇଁ ସେଟା ପ୍ରମୋଟ୍ କରିଦେମି। ଆଉ that two special support ଗୁଟେ ଅଛେ, ଯେନ୍ଟା କି 199। ଇଥିରେ ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍‌ର ଟୋଟାଲ୍, ମାନେ ଆପଣଙ୍କର ଯଦି କିଛି ବି ପ୍ରୋବ୍ଲେମ୍ ହଉଛେ, ସେ ସବୁ ବାବଦରେ ହେଲ୍ପ କରି ପାରମି। ତ ଏତ୍କି ହିଁ ହେଇଛେ। ଆଉ ଇଟା ଜଏନ୍ କଲା ପରେ ଯେନ୍ ପେମେଣ୍ଟ ଗେଟୱେ ଆଏବା, ସେଟା ବି ମୁଇଁ ରେକର୍ଡ଼ିଂ କରିଥିଲି, ବଟ୍ ସେଟା ସିକ୍ୟୁରିଟି ଦୃଷ୍ଟିରୁ ସେଟା ସ୍କ୍ରିନ୍ ରେକର୍ଡ଼ିଂ ହେଇ ନାଇଁ ପାରଲା, ତ ଏନ୍ତା ବ୍ଲାକ୍ ହେଇଯାଇଛେ। କିଛି ବି ଡାଉଟ୍ ଅଛେ ତ ମତେ କମେଣ୍ଟରେ ବତାବେ, ମୁଇଁ ଆପଣମାନଙ୍କୁ ଆନ୍ସର୍ ଦେଇଦେମି। ତ ଏବେ ଚାଲୁନ୍ ବନାମା ଚନା ଚିଲି। ଆଉ ସେଥିର୍ ଲାଗି ମୁଇଁ ଇଟା ଚଣାକେ 12 ଘଣ୍ଟା ବତରେଇ ଦେଇଛେଁ, ଆଉ ଇଟା ସିଝେଇକିନା ପୁରା ଶୁଖା କରି ଛାନିକିରି ରଖିଦେଇଛେଁ, ମାନେ ଘଣ୍ଟେ ହେଲା ଛାନିକିରି ରଖିଦେଇଛେଁ, ଯେନ୍ଟା ପୁରା ଶୁଖା ହେଇଯାଇଛେ। ଆଉ ସବୁ ପ୍ରୋସିଜର ଦେଖିଲେ ଲମ୍ବା ହେଇଯାଏସି ଭିଡ଼ିଓ, ହେଥିର୍ ଲାଗି ମୁଇଁ ସବୁ ପ୍ରୋସିଜର ନାଇଁ ଦେଖେଇ। ଏବେ ଏଥିରେ ପକାମା ଆରାରୁଟ୍ ପାଉଡର। ଯେତେ ଆପଣ ନେଇଛନ୍ ଚନା, ସେ ଅନୁସାରେ ଆପଣଙ୍କର ଆରାରୁଟ୍ ପାଉଡରର ଆମାଉଣ୍ଟ ସେଟ୍ କରବେ। ଅଧିକା ହେବା ବେଲେ ବି କିଛି ପ୍ରୋବ୍ଲେମ୍ ନାଇଁ। କାଣା କରବେ ସେଟା ବି ମୁଇଁ ଇ ଜାଗାରେ ଆପଣଙ୍କୁ ବତାମି। ତ ମୁଇଁ ଇ ଜାଗାରେ ପ୍ରାୟ ନେଇଗଲି 4 ଚାମଚ ଆରାରୁଟ୍ ପାଉଡର, ଆଉ ସେଥିରେ ଦେମା ଟିକେ ଯାକର ନୁନ୍। ନୁନ୍ ଦେଇ ସାରଲା ପରେ ଇତାକେ ଆମକୁ ମିଶାବାର୍ ପଡ଼ବା। ମିଶାମା କେନ୍ତା କରି? କେନ୍ସି ବି ସ୍ପୁନ୍ କି ନିଜର ହାତେ ନାଇଁ ମିଶାବେ। ଦେଖୁନ୍, ଏନ୍ତା କରି ଇତାକେ ହଲେଇ ଦେବେ। ଏତାକେ କୁହାହେସି ଟସ୍ କରବାରଟା। ତ ଦେଖୁନ୍ କେନ୍ତା ଆକାର, ଆଚାର ଯେନ୍ତା ଆମେ କରସୁଁ, ହେନ୍ତା ଏକା କରବେ। ଆଉ ସବୁ ଚନା ମାନଙ୍କୁ ଖାରୁଆ ବାବା ବନେଇଦେବେ। ଇଥିରେ ଆଉ ପାଣି ନାଇଁ ଦେବେ, ଏନ୍ତା ଶୁଖା ଶୁଖା ହେଇଥିବା, ଆଉ ଇମାନେ ପୁରା ଏନ୍ତା ଖାରୁଆ ଖାରୁଆ ହେଇଥିବେ। ଆମର୍ ଘରେ ଜହ ପାଉଡର ମାଖିଦେଲେ ସେଟାକେ ଆମେ ଖାରୁଆ ବାବା ବୋଲସୁଁ। ତ ଏକ୍ଜାକ୍ଟଲି ସେଟା ହିଁ ଆମକୁ କରବାର୍ ଅଛେ। ତ ଇଆଡ଼େ ତେଲ୍ ବି ଆମର୍ ହେଇଗଲାନ ଗରମ। ଯେନ୍ ରେଡ଼ି କରିକରି ରଖିଥିଲା, ତାକେ 10 ମିନିଟ୍ ଲାଗି ସେଟ୍ ହେବାର୍ ଲାଗି ଛାଡ଼ିଦେବେ, ତ ସେଟା ଚିପକି ଯିବା। ସାଙ୍ଗେ ସାଙ୍ଗେ ଯଦି ଛାନବେ, ସେଟା ଝଡ଼ିକିନା ଆମର୍ ତେଲରେ ଲାଗିଯିବା। ତ ଏବେ ତେଲ୍ ଗରମ ହେଇ ସାରଲାନ, ମୁଇଁ ସବୁ ଚନାମାନଙ୍କୁ ଏଥିରେ ଦେଇ ଦଉଛେଁ। ଫାଷ୍ଟରୁ ବତେଇଥିଲି ନା, ଆରାରୁଟ୍ ପାଉଡର ଅଧିକା ହେଲେ ବି ଫରକ ନାଇଁ ପଡ଼େ। ଦେଖୁନ୍, ମୋର୍ କଂସାରେ ବି ଆରାରୁଟ୍ ପାଉଡର ଇଟା ରହିଯାଇଛେ। ଇଟା ବିଲକୁଲ ବି ଧୁଇବେ ନାଇଁ କି ଫିକବେ ନାଇଁ। ଇତାର ବହୁତ ଇମ୍ପୋର୍ଟାଣ୍ଟ କାମ ଅଛେ, ତାକେ ସାଇଡରେ ଏବେ ରଖିଦେଇଥାଉନ୍। ଆଉ ଇ ଚନାଟାକେ ଉଲଟେଇ ପୁଲଟେଇକିନା ପୁରା ପୁରି ଗୋଲ୍ଡେନ କଲର ହେବାର୍ ତକ୍ ଇତାକେ ଛାନୁନ୍। ଆଉ ଯେତେବେଲେ ସେଟାକେ ଆମେ ଛାଲନି ଯେନ୍ଥିରେ ଛାନୁଚୁଁ, ସେଟା ଯେତେବେଲେ ହଲାମା, କରକର ସାଉଣ୍ଡ ହେବାର୍ ତକ୍, ମାନେ ପୁରା କ୍ରିସ୍ପି ହେବାର୍ ତକ୍ ଆମକୁ ଛାନବାର୍ ଅଛେ। 3 ମିନିଟ୍ ହେଇଗଲାନ, ଆଉ ଇତାର କଲର ଦେଖୁନ୍, ପୁରା ଗୋଲ୍ଡେନ ନାଇଁ ହେବାର୍ ତାଲି, ଅଧା ବାକି ଅଛେ। ଆଉ ଗୁଟେ ୱେ ବତଉଛେଁ, ହେ ଯେନ୍ ଫୁଟକା ମାନେ ବାହାରୁଛେ, ସେଟା ବି ବାହାରବାର୍ ବନ୍ଦ ହେବାର୍ ତକ୍ ପ୍ରାୟ ଛାନବେ। ହେତ୍କି ବେଲ୍ ତକ୍ ଟିକେ ବେଶୀ କଡ଼କଡ଼ ହେଇଯିବା, ହେତ୍କି ଆମକୁ କରବାର୍ ନାଇଁ। ଆଉ 2 ମିନିଟ୍ ବସ୍ ତାକେ ଛାନମା, ଗୋଲ୍ଡେନ କଲର ଇଟା ହେଇଯିବା, ସେତେବେଲେ ଆମେ ବାହାର କରିଦେମା। ଆଉ ଏବେ ଦେଖୁନ୍, ଇତାର କଲର ବହୁତ ବଢ଼ିଆ ହେଇ ସାରଲାନ, ଆଉ ଏବେ ଇତାକେ ଆମେ ଆଉ ଗୁଟେ ପ୍ଲେଟରେ କାଢ଼ିଦେମା। ସାଉଣ୍ଡ ଶୁନି ପାରଲେ, ଏକ୍ଜାକ୍ଟଲି ଆମକୁ ଏନ୍ତା ଏକା ଖର ଖର ଦରକାର ଅଛେ, ଆଉ ଇଟା ବହୁତ ହିଁ କ୍ରିସ୍ପି ହେଇଛେ। ତ ଏହେଦେ ନେକ୍ସଟ ପ୍ରୋସିଜର ଆମେ କର୍ମା ଚିଲି ଚନା ବନାବାର୍। ତ ଚିଲି ଚନା ବନାବାର୍ ଲାଗି ଇଟା ମୁଇଁ କଢ଼େଇ ନେଇ ଯାଇଛେଁ, ଆଉ ଏଥିରେ ପକେଇଦେଲି ଟିକେ ଯାକର ତେଲ୍। ଏ ଜାଗାରେ ଇଟା ନିଆ ହେଇଛେ ନର୍ମାଲ ରିଫାଇନ ଅଏଲ୍, ଯେନ୍ଟା ଆମେ ଡେଲି ୟୁଜ୍ କରସୁଁ। ତ ଏବେ ଏଥିରେ ପକାମା ଲେସୁନ୍, ଯେନ୍ଟା କି ପୁରା ସାନ ସାନ ପିସ୍‌ରେ କଟା ହେଇଛେ, ଆଉ ତାର ଉପରର ଛାଲି ବି ଛଡ଼ା ହେଇଛେ। ଲେସୁନ୍ ପଡ଼ି ସାରଲା ପରେ ଇଥିରେ ଦେମା ଆମେ ଅଦା। ଅଦାକେ ବି ଦେଖୁନ୍, ଲମ୍ବା ଲମ୍ବା କରି କାଟିଛେଁ। ମୁଇଁ ଆଗରୁ ଏକା ବତେଇଛେଁ, ମୁଇଁ ବହୁତ ସାରା ଚିଲିର ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଅଦାକେ ଏନ୍ତା ଲମ୍ବା ଲମ୍ବା କାଟବେ, ବହୁତ ହିଁ ବଢ଼ିଆ ଲାଗ୍ସି। ତାର ସାଙ୍ଗେ ଲଙ୍କାକେ ବି ମଝିରୁ ଦୁଇ ଫାଲ କରିକିରି କାଟିକିରି ମୁଇଁ ଇ ଜାଗାରେ ପକେଇଦେଲି। ଆଗରୁ ଯେନ୍ ଚିଲି ମାନେ ବନେଇଛେଁ, ସେତାର ରେସିପି ମାନେ ସବୁ ମୁଇଁ ଦେଇ ଦଉଛେଁ ଆପଣଙ୍କୁ ଡେସ୍କ୍ରିପସନରେ, ଆପଣମାନେ ଯାଇକିରି ଦେଖି ପାରବେ। ତ ସବୁକେ ଟିକେ ଭଲସେ ମିଶେଇ ଦେଲା। ଆଉ ଏବେ ଇଥିରେ ଦେଖୁନ୍ ପକଉଛେଁ ପିଆଜ ଆଉ ସିମଲା ମିର୍ଚ, ଯେନ୍ଟା କି ମୁଇଁ ଚାର୍ ଚାର୍ ଖୁଟିଆ କରି କାଟିଛେଁ। ଆଉ ପ୍ରାୟ ପ୍ରାୟ ଇତାର ସେପ୍ ଅଛେ ଆମର୍ ଚନା ଲେଖେ। ମାନେ ଖାଇଲା ବେଲେ କାଁ କରବେ, ଗୁଟେ ଚନା ଧରବେ, ଆଉ ଗୁଟେ ପିଆଜ ଧରବେ, ଆଉ ଗୁଟେ କ୍ୟାପ୍ସିକମ୍ ଧରବେ। ପ୍ରାୟ ପ୍ରାୟ ସବୁ ସମାନ ସାଇଜର ଥିବା। ଆଉ ସେଟା ଯେତେବେଲେ ମୁହଁକେ ନେବେ, ତାର ଟେଷ୍ଟ ପୁରା ୟମି ଥିବା। ତ ପିଆଜ ଆଉ ସିମଲା ମିର୍ଚ ପଡ଼ି ସାରଲାନ, ସେଟାକେ ଭଲସେ ଟିକେ ଆମେ ଏବେ ଭାଜି ଦେମା। ଏବେ ଇଥିରେ ପକାମା ଟମାଟୋ ସସ୍, ତାର୍ ପରେ ଇଥିରେ ଦଉଛେଁ ମୁଇଁ ଟିକେ ଯାକର୍ ଚିଲି ସସ୍। ଆପଣଙ୍କୁ ବେଶୀ ଭଲ୍ ଲାଗ୍ସି ତ ଆପଣ ବେଶୀ ବି ପକେଇ ପାରବେ। ତ ସସ୍ ମାନେ ପକେଇ ସାରଲା ପରେ ଇତାକେ ଭଲସେ ଟିକେ ମିକ୍ସ କରିଦେମା। ମିକ୍ସ କରି ସାରଲା ପରେ ସବକର୍ନୁ ଜରୁରୀ ଜିନିଷ୍ ନୁନ୍ ଇଥିରେ ପକାମା, ଆଉ ଇତାକେ ଟିକେ ଭଲସେ ଆଉ ଥରେ ଭାଜି ଦେମା। ଏବେ ଦେଖୁନ୍, ସେ ଚନା ଯେନ୍ଟା ଆମେ ଆଗରୁ ଛାନିକିରି ରଖିଥିଲା, ଚନାକେ ମୁଇଁ ଇଥିରେ ଦେଇଦେଲି, ଆଉ ଗ୍ୟାସ୍ର ଫ୍ଲେମ୍ଟାକେ ବି ସିମ୍ କରିଦେଲି। ଇହାଦେ ବିଲକୁଲ ବି ହାଇ ଆମକୁ ଆଉ ଦରକାର ନାଇଁନ। ଆଉ ସବୁକେ ଭଲସେ ଟିକେ ମିଶେଇ ଦେମା। ତାର୍ ପରେ ଯେନ୍ ଆରାରୁଟ୍ ପାଉଡର ଏକ୍ସଟ୍ରାଟା ରଖିଥିଲା, ସେତାର୍ କାମ ହେଦେ ପଡ଼ବା। ଇଥିରେ ଦେମା ଟିକେ ଯାକର୍ ପାଣି, ଆଉ ଇତାକେ ଭଲସେ ଟିକେ ମିଶେଇ ଦେମା। ତାର୍ ପରେ ଇଥିରେ ଦେମା ଆମେ ଟିକେ ସୋୟା ସସ୍। ସୋୟା ସସ୍ ଦେଲା ପରେ ଏଗେନ୍ ଇତାକେ ଭଲସେ ଟିକେ ମିଶେଇ ଦେମା। ଆଉ ମିଶେଇ ସାରଲା ପରେ ଇତାକେ ପକେଇଦେମା ଆମର୍ ଚନା ଚିଲିରେ। ତ ଆମର୍ ଚନା ଚିଲି ପୁରା ସୁଖା ସୁଖା ଡ୍ରାଏ ନାଇଁ ଲାଗିକିରି ଟିକେ ଟିକେ ଲୁଥଲୁଥିଆ ଲାଗ୍ବା, ଆଉ ଖାଇଲା ବେଲେ ବି ଆମକୁ ଉପରୁ ମାନେ ସଫ୍ଟ ଲାଗ୍ବା ଆଉ ଭିତରୁ ପୁରାପୁରି କ୍ରଞ୍ଚି ଲାଗ୍ବା। ଆରାରୁଟ୍ ପାଉଡର ମିକ୍ସଚର ପକେଇ ସାରଲା ପରେ ଆମେ ଇତାକେ ଭଲସେ ଟିକେ ଘାଣ୍ଟି ଦେମା, ସୋ that ଆରାରୁଟ୍ ପାଉଡର ବି ଟିକେ ଜୁକଜୁକିଆ ହେଇଯିବା। ଏହେଦେ ଇଥିରେ ଫ୍ଲେଭର ଲାଗି ଆଉ କଲର ଲାଗି ମୁଇଁ ଦେଇ ଦଉଛେଁ କଶ୍ମୀରୀ ତିଖା ଲାଲ ପାଉଡର। ଆଉ ଇତାକେ ଭଲସେ ଏବେ ମିଶେଇ ଦେଲା, ହେଇଗଲା ରେଡି ଆମର୍ ଚନା ଚିଲି। ତ ଏନ୍ତା ସବୁ ଦେଶୀ ବିଦେଶୀ ଖାନା ସମ୍ବଲପୁରୀରେ ଦେଖବାର୍ ଲାଗି ଆମର୍ ଚ୍ୟାନେଲ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନ୍କେ ଯେନ୍ ମାନେ ବି ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବଟେ କରିଦେବେ। ଆଉ ମୁଲୁସେସ୍ ମୋର୍ ଭିଡ଼ିଓ ଦେଖଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଯିବାର ଆଗରୁ ଟିକେ ଲାଇକ୍ଟେ କରିଦେବେ। ଆଉ ଯଦି ବି ରେସିପି ବନାବେ ତ ମତେ ଫଟୋ ପଠାବାରଟା ବିଲକୁଲ ନାଇଁ ଭୁଲବେ। ତ ଆଜି ଲାଗି ରହେଲି, କାଲି ଫେର୍ ଭେଟ୍ ହମା ଆଉ ଗୁଟେ ନୂଆ ଖାନା ଆଉ ଗୁଟେ ନୂଆ ଭିଡ଼ିଓରେ। ରହେଲି, ଜୁହାର।